ହାଇ ଫ୍ରେଣ୍ଡସ୍, ସମସ୍ତଙ୍କୁ ମୋର ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଉ ମୁଇଁ ଲାଷ୍ଟ ବ୍ଲଗ୍ସରେ ମୋର୍ କହିଥିଲି କି ଆମେ ଚିଲିକାର ଯେନେ ରହିଥିଲୁ, ହେ ରିସୋର୍ଟଟା ଦେଖାବି, ରିସୋର୍ଟର ପ୍ଲେସ୍ ଦେଖାବି ଆଉ ତାର୍ ବିଷୟରେ କହେବି ବୋଲିକିନା। ଆଉ ଆଜ୍ ଜାନିଛେଁ ହେ ବିଷୟରେ, ସୋ let's C. And these are the switches. Then, come kids, let me show you my room. First, let's see the cupboard. There are slippers also. And there is a machine also. They have a Swasti means this hotel, which name is Swasti Inn, and we have come to Chilika. And these are all. And here, and I have a big surprise for you. Come, come, come. Ta-da! ଇଟା ନେକ୍ସଟ ଡେ ମର୍ଣ୍ଣିଂ। ସକାଳୁ ସକାଳୁ ଆକ୍ଚୁଆଲି ଆମେ ବାହାରି ଗଲୁ ରିସୋର୍ଟ ପୁରା ବୁଲବାର୍ ଲାଗି। ଶୁନିଥିଲୁ ଯେ ବହୁତ ବଡ଼ଟା ଅଛେ ବୋଲିକିନା ଆଉ ବହୁତ ଭଲ୍ ଅଛେ ବୋଲିକିନା। ସୋ ସକାଳୁ ଆକ୍ଚୁଆଲି ଉଠବାର୍ ଏନ୍ତା ଅଭ୍ୟାସ ଅଛେ ବି, ଆଉ ଦେଖବାର୍ ବି ଥିଲା। ତାପରେ ଆଉ ବେଶୀ ଟାଇମ୍ ବି ନି ଥାଇ ଆମକେ। ଆମେ ଭାବଲୁ କି ଯେ ଚିଲିକା ବି, ମିନ୍ସ ଲେକ୍ ବୁଲବାର୍ ଅଛେ। ନଲବନ ଯେନ୍ ମୁଇଁ କହିଥିଲି ଲାଷ୍ଟ ମୋର୍ ବ୍ଲଗ୍ରେ, ନଲବନ କାଲିଯାଇ ଯିବାର୍ ଅଛେ ବୋଲିକିନା। ସୋ ଆମେ ଏଥିଲାଗି ସକାଲୁ ଗୁଟେ ରାଉଣ୍ଡ ବୁଲି ଦେଇକିନା କେନ୍ତା ଅଛି ସବୁ ଦେଖିକିନା ତାପରେ ଭାବଲୁ ଯିମୁ ବୋଲିକିନା। ସେଇ ଦିନ ହିଁ ବ୍ରେକଫାଷ୍ଟ ପରେ ଆମକେ କୋଣାର୍କ ଯିବାର ଥିଲା ଆଉ ଗୁଟେ ରିସୋର୍ଟ ନିକେ। ଇ ପାଖେ ହିଁ ଚିଲିକା ଲେକ୍ଟା ଅଛେ, ମିନ୍ସ ଚିଲିକା ଲେକ୍ ପାଖେ ହିଁ ରିସୋର୍ଟଟା ତିଆର କରାହେଇଛେ। ସୋ ଇ ରିସୋର୍ଟର ହିଁ ଗୁଟେ ସିପ୍ ଅଛେ ଆଉ ଛୋଟ ଛୋଟ ବୋଟ୍ସ ମାନେ ଅଛେ, ଯେନ୍ଟା କି ମାନେ କାଲିଯାଇ ଆଉ ନଲବନ ସବୁ ବୁଲେଇକେ ଯେ ନେସି। ବଟ୍ ସେଦିନ ସଂକ୍ରାନ୍ତି ଥିଲା ଆମେ ଯେବେ ଯାଇଥିଲୁ। ସୋ ଓଡ଼ିଶାରେ ତ ଜାଣୁଛନ୍ ଏଖେନ୍ କରୋନା ଲାଗି 144 ଅର୍ଡ଼ର ଥିଲା କି ମିନ୍ସ ସବୁ ବନ୍ଦ ଥିଲା, କିଛି ନି ହେଲା। ସୋ ମୁଇଁ ହେଥିଲାଗି କିଛି ଦେଖେଇ ବି ନି ପାରଲି ଭଲସେ। ଆଉ ଆମେ ନି ଜାନିଥିଲୁ, ବହୁତ ଏକ୍ସାଇଟମେଣ୍ଟରେ ସକାଲୁ ଗଲୁ, ତାଙ୍କେ ପଚାରଲୁ, ସେମାନେ କହିଲେ ହଁ ଆସୁନ୍ ଆଉ ଯିମା। ସୋ ଆମେ ଜଲ୍ଦି ଜଲ୍ଦି ଖାଇକିନା, ମିନ୍ସ ବ୍ରେକଫାଷ୍ଟ କରିକିନା ଜଲ୍ଦି ଜଲ୍ଦି ଗଲା ବେଲକେ ଅଲରେଡ଼ି ପୋଲିସ ଆସିକିନା ବନ୍ଦ କରିଦେଇଥିଲା। ସୋ ମୁଇଁ କିଛି ଦେଖେଇ ନି ପାରଲି, ମିନ୍ସ ନଲବନ କି କାଲିଯାଇ। ସୋ ରିସୋର୍ଟଟା ବିଷୟରେ ମୁଇଁ ଆପଣକେ ଦେଖେଇ ଦଉଛେଁ। ରିସୋର୍ଟଟା ବହୁତ ଭଲ୍ ଅଛେ। Pre wedding shoot, post wedding shoot ବହୁତ ପ୍ରକାର ଆଜକାଲ ହଉଛେ। ଏନଗେଜମେଣ୍ଟ, ପ୍ରି ଏନଗେଜମେଣ୍ଟ ସୁଟ୍ କି ଏନଗେଜମେଣ୍ଟ ବି କରୁଛନ୍ ଆଜକାଲ୍ ରିସର୍ଟ ମାନକରେ। ସୋ ବହୁତ ବଢ଼ିଆ ପ୍ଲେସ୍ ଅଛେ। ଆପଣମାନେ ଦେଖୁନ୍, ଯାଉନ୍, ବୁଲବାର୍ ଲାଗି ଯାଉନ୍, ୱେଡ଼ିଂ ସୁଟିଂ ଲାଗି ଯାଉନ୍, କିଛି ବି ଲାଗି ଯାଉନ୍, ବହୁତ ଭଲ୍ ଅଛେ। ଆଉ ମିନ୍ସ ବହୁତ ବଢ଼ିଆ ଫଟୋ ଆସ୍ବା, ବହୁତ ବଢ଼ିଆ ଲାଗ୍ବା ଆପଣମାନକେ ବି। ଏଥିଲାଗି ମୁଇଁ ଚାହିଁଲି କି ଯେ ଆପଣମାନଙ୍କ ସାଙ୍ଗେ ଏଇଟା ସେୟାର କରେଁ ବୋଲିକିନା। ଏଇ ରିସର୍ଟର ନାଁ ହଉଛି ସ୍ୱସ୍ତି ରିସର୍ଟ, ଚିଲିକାର। ମୁଇଁ ରିସର୍ଟ ବିଷୟରେ ବି ଟିକେ ବତେଇ ଦେସି। ଆକ୍ଚୁଆଲି ରିସର୍ଟର ଭିତରେ ଦୁଇଟା ରେଷ୍ଟୁରାଣ୍ଟ ବି ଅଛେ, ବହୁତ ବଡ଼ ସୁଇମିଂ ପୁଲ୍ ବି ଅଛେ। ଆଉ ମିନ୍ସ କିଏ ଯଦି ବଙ୍ଗଲୋ ଟାଇପ୍ର ନେବାର୍ ଲାଗି ଚାହୁଁଛେ, ଏଇଠାନେ ଏନ୍ଜୟ କରବାର୍ ଲାଗି, ରହିବାର୍ ଲାଗି, ସୋ ବଙ୍ଗଲୋଜ୍ ବି ଅଛେ, ନର୍ମାଲ ସିଙ୍ଗଲ୍ସ ରୁମ୍ସ ବି ଅଛେ। ସୋ ସବୁଥିର୍ ଫେସିଲିଟିଜ୍ ଅଛେ। ଆଉ ତାଙ୍କର୍ ମିନ୍ସ ଫୁଡ଼୍ ବହୁତ ବଢ଼ିଆ, ତାଙ୍କର୍ ମ୍ୟାନେଜମେଣ୍ଟ ବି ବହୁତ ଭଲ୍ ଲାଗଲା। ସାମ୍ନାଥି ଗୁଟେ ଟେମ୍ପଲ୍ ବି ଅଛେ। ଆଉ ମୁଇଁ କହେଲି ଲେକ୍ଟା ପାଖେ ଲାଗିଛେ, ଆଉ ମିନ୍ସ ଇନୁ ବି ଆପଣମାନେ ବୁଲି ପାରବେ, ତାର୍ ବି ଫେସିଲିଟିଜ୍ ଅଛେ। ଅଦରୱାଇଜ୍ ନର୍ମାଲି ବି ହେନ୍ତା ଯାଇପାରନ୍, ଥ୍ରୁ ସ୍ୱସ୍ତି ରିସର୍ଟ ନି ଗଲେ ବି ହେନ୍ତା ହିଁ ଆପଣ ବୁକ୍ କରିକିନା ଯାଇପାରନ୍, ହେଇନେ ସବୁ ଫେସିଲିଟି ଅଛେ। ସୋ ମୁଇଁ ଆପଣମାନକେ ଦେଖଉଛେଁ, ଇଟା ସକାଲର ଗୁଟେ ରାଉଣ୍ଡ ଦେଖଉଛେଁ। ବାକି ପରେ ଆମେ ଆଉ ଯାଇ ନି ପାରଲୁ 144 ବେଲେ ମୁଇଁ ଆମର୍ ଫଟୋ ସୁଟ୍ ବି ନାଇଁ କଲୁ, ମାନେ ଆମେ ହିଁ ଫଟୋ ସୁଟ୍ କଲୁ। ମୁଇଁ ହେ ଫଟୋ ବି ଇଥିରେ ଅପଲୋଡ଼ କରିଛେଁ, ଆପଣମାନେ ଦେଖୁନ୍ ଆଉ ଏନ୍ଜୟ କରୁନ୍। Okay, so let's go. ମୁଇଁ ଯେନ୍ କହିଥିଲି ରିସର୍ଟ ପାଖେ ଯେନ୍ ଚିଲିକା ଲେକ୍ଟା ଅଛେ, ହେନେ ଯେନ୍ ସିପ୍ ଅଛେ, ଇଟା ଯେନ୍ ଛୋଟ୍ ସିପ୍ ଏ, ସବୁ ସ୍ୱସ୍ତି ରିସର୍ଟର ହିଁ ଏ। ଆଉ ଇଆଡ଼େ ଦେଖୁଥିବେ ବୋଟ୍ସ ମାନେ ଅଛେ। ଆର୍ ଇ ସ୍ମଲ୍ ଡଙ୍ଗା ଗୁଡ଼ା ବି ଆଏସି, ବଟ୍ ହେଦିନ 144 ଲାଗିଥିଲା ବୋଲିକିନା ନି ଥାଇ। ସକାଳେ ଯେତେବେଲେ ଆମେ ଯାଇଥିଲୁ କହିଲେ, ମିନ୍ସ 144ର ଏନ୍ତା କିଛି ପ୍ରୋବ୍ଲେମ୍ ନିନ, ଆସିଯାଉନ୍ ତ ଆଉ ଆପଣ ବୁଲି ପାରବେ। ସୋ ଆମେ ହଡ଼ବଡ଼ିରେ ବ୍ରେକଫାଷ୍ଟ ଖାଇଲୁ, ଜବକି ବଫେଟ୍ ଥିଲା। ମୁଇଁ ପୁରା ଭଲସେ ଦେଖେଇଥିତି, ହେନର୍ ଫୁଡ୍ ବହୁତ ଭଲ୍ ଥିସି, ବହୁତ ଭେରାଇଟିଜ୍ ଥିସି, ବଟ୍ ଦେଖେଇ ନି ପାରଲି। କାଏଁଯେ କି ଆମକେ ଜଲ୍ଦି ଗୁଟେ ରାଉଣ୍ଡ, ମିନ୍ସ ଚିଲିକାର ନଲବନ ଆଉ କାଲିଯାଇ ମୁଇଁ ଦେଖାବାର ଥିଲା ଆପଣମାନକେ, ଆମେ ଦେଖାବାର ଥିଲା। ସୋ ହେଇ ନି ପାରଲା। ସୋ ଲାଷ୍ଟରେ ଆମେ ଫଟୋ ସୁଟ୍ କଲୁ ଆମର୍, ମିନ୍ସ ଫଟୋ ସେସନ୍ ଆମେ କଲୁ, ଆଉ ତାପରେ ଆମର୍ କୋଣାର୍କ ଲାଗି ବାହାରି ଗଲୁ। ହେଦିନ ବନ୍ଦ ଥିଲା ବୋଲିକିନା ଗୁଟେ ଛୋଟ ରାଉଣ୍ଡଟେ ହେ ପାଖେ ଆମକେ, ମିନ୍ସ ସେମାନେ ବୁଲେଇ ଦେଲେ, ଯେହେତୁ ଆମେ ପୁରା ତୟାର ହେଇକିନା ଆସିଥିଲୁ, ରେଡ଼ି ହେଇକିନା ଆସିଥିଲୁ। ସୋ ଏନ୍ତା ଆଉ ଗୁଟେ ଗ୍ରୁପ୍ ବି ଯାଇଥିଲେ, ସେମାନକେ ବି ଏନ୍ତା ହିଁ ଗୁଟେ ରାଉଣ୍ଡ ପାଖେ ହିଁ ଜଷ୍ଟ ସୋ ଆଜି ଲାଗି ଏତ୍କି। ନେକ୍ସଟ ବ୍ଲଗ୍ଟା ମୋର୍ ଥିବା କୋଣାର୍କର ଯେନ୍ ରିସର୍ଟରେ ଆମେ ରହିଥିଲୁ, ହେନର୍ ଏନ୍ଜୟମେଣ୍ଟ, ହେନର୍ ରିସର୍ଟ ବିଷୟରେ ମୁଇଁ ଦେଖାବି। ସୋ ଆପଣମାନେ ମୋର୍ ବ୍ଲଗ୍ସ ଦେଖିକିନା ଜାନିପାରିଥିବେ, ମୁଇଁ ନୂଆ ନୂଆ ଜିନିଷ୍ ଆପଣମାନଙ୍କର ପାଖକେ ଆନସି, ସେୟାର କରସି। ଆଉ ଆପଣମାନକେ ଆହୁରି ଯଦି ଦେଖବାର ଅଛି ନୂଆ ଜିନିଷ୍, ମୋର୍ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ କରୁନ୍ ଆଉ ମୋର୍ ଭିଡ଼ିଓକେ ଲାଇକ୍ ଆଉ ସେୟାର କରିଦିଅନ୍। Thank you to watch my video.